ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ନିରୁପମା ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମର ଏ ଚ୍ୟାନେଲରେ। ଆଉ ସାଙ୍ଗମାନେ, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ମା ସମଲେଇଙ୍କର ଦୟାନୁ ଆପଣମାନେ ଭଲ୍ ଥିବେ। ଆମେ ବି ଭଲ୍ ଅଛୁ। ତ ଆଜି ଆପଣମାନଙ୍କୁ ଦେଖାମି ମୁଇଁ ଭିଡିଓରେ କି ଆମେ କେନ୍କେ ପିକନିକ୍ ଯାଇଥିଲୁ। ମୂଲରୁ ଶେଷ ଯାକ ଭିଡିଓକେ ଦେଖୁନ୍, ଆପଣମାନେ ଜାନିପାରବେ। ଭିଡିଓ ଦେଖବାର ଆଘନୁ ଆଜି ଆପଣମାନଙ୍କୁ ମୁଇଁ ଗୁଟେ ଆପ୍ସର ବାରେରେ ବତାମି, ଯେନ୍ଟା କି ଆପଣମାନେ ଘରେ ବସି ଥାଇକରି ପଇସା କମେଇ ପାରବେ। ଆଉ ଜଲ୍ଦି ସେ ଜଲ୍ଦି ଡାଉନଲୋଡ୍ କରବେ ଆଉ ଘରେ ବସି ଥାଇକରି ଆପଣମାନେ ପଇସା ବି କମେଇ ପାରବେ। ତ ସେଟା କାଣା ଆଉ କେନ୍ତା ଏ, ଦେଖୁନ୍ ଭିଡିଓକେ, ଆପଣମାନେ ଜାନିପାରବେ। ଦେଖ ସାଙ୍ଗମାନେ, ଇଟା ହେଉଛେ ଟେକ୍ସେଲ ଆପ୍ଲିକେସନ୍। ଇଟା ଗୁଟେ ପ୍ରକାର 2020 ସବୁଥିରୁ ବେଷ୍ଟ ଆପ୍ଲିକେସନ୍, ଯେନ୍ତି କି ଟିକେ ବୁଦ୍ଧି ଦିମାଗ ଲଗେଇ ନେଲେ ଗୁଟେ ଗୁଣା ନି, ଦୁଇ ଗୁଣା ନି, ତୁମେ ନଅ ଗୁଣା ଯାକ ପଇସା କମେଇ ପାରବ। ଭିଡିଓ ଡିସ୍କ୍ରିପ୍ସନ୍ ବକ୍ସରେ ଲିଙ୍କ ଦିଆ ହେଇଛେ, ତୁମେ ଡାଉନଲୋଡ୍ କର। ଡାଉନଲୋଡ୍ କରି ସାରଲା ପରେ ସାଇନ୍ ଅପ୍ ବୋନସ୍ ତୁମେ ସାଙ୍ଗେ ସାଙ୍ଗେ 20 ଟଙ୍କା ଲେଖା ପାଇଯିବ। ତାରପରେ ସବୁଥିରୁ ବଢ଼ିଆ କଥା ଇଟା କି ଫରଏଭର ତୁମେ 10 ଟଙ୍କା ଲେଖା ପାଇବ। ଆଉ ଯେନ୍ତା କି ତୁମେ ଗୁଟେ ସାଙ୍ଗକେ ଇନଭାଇଟ୍ କରୁଛ, ସେ ଯଦି ଡାଉନଲୋଡ୍ କଲା, ତ ସବୁଥିରୁ ବଡ଼ କଥା ଇଟା କି 15 ମିନିଟ୍ରେ ଘାଏ ଲେଖା ଗୁଟେ ଲକି ନମ୍ବର ସିଲେକ୍ସନ୍ ଗେମ୍ ଆସବା। ତମର ନମ୍ବର ଯଦି ସେଠି ସିଲେକ୍ସନ୍ ହେଲା, ତମେ ନଅ ଗୁଣା ଯାକ ପଇସା କମେଇ ପାରବ। ତ ଫଟାଫଟ ତୁମେ ଡିସ୍କ୍ରିପ୍ସନ୍ ବକ୍ସରେ ଯାଇକରି ଲିଙ୍କକେ ଡାଉନଲୋଡ୍ କରିନିଅ ଆଉ ଘରେ ବସି ପଇସା କମାଅ। ଆସୁନ୍ ସାଙ୍ଗମାନେ, ଆମେ କେନ୍କେ ପିକନିକ୍ ଯାଇଥିଲୁ, ପିକନିକ୍ ନ ଆମେ କେନ୍ତା କରୁଛୁଁ, କେନ୍ ବାଟେ ଗଲୁ, ଘରୁଲି ପିକନିକ୍ ଯାଏ କେନ୍ ରାସ୍ତା ପଡ଼ଲା, ଆପଣମାନଙ୍କୁ ଦେଖାମି। କିଏ ବନଉଛନ୍ କିଚେନ୍ରେ ଦେଖ। କେଁ ଭଜିଆ ଛାନୁଛ ହୋ? ପାଲକ୍ ଭଜିଆ। ପାଲକ୍ ଭଜିଆ ଛନା ହଉଛେ। ଆମେ ଇଟା ଯିମୁ ଆଜିର୍ ପିକନିକ୍। ତ ଇମାନଙ୍କୁ ଆଜିର୍ ବୁତା କରଉଛେ ମୁଇଁ। ଘରୁଲେ ଆମେ ବାହାରି ଆସ୍ଲୁନ, ଡିଗ୍ରୀ କଲେଜ ପାସେ ଆମେ ଠିଆ ହେଇଛୁଁ। ଆଉ ସିଧା ରାସ୍ତା ସିଆଡ଼େ ପାହାଡ଼ ମନ୍ଦିର୍ ଯାଏସି, ଇଆଡ଼କେ ଟିଭି ଟାୱାର ଯାଏସି। ଆଉ ସିଧା ରାସ୍ତା ସିଆଡ଼େ ପାହାଡ଼ ମନ୍ଦିର୍ ଆଡ଼େ ବନୋରା, ଲୁଇଙ୍ଗ, ମହାପାଲି। ଆଉ ଇଆଡ଼କେ ଦେଖୁନ୍, ଏଟା ସିଟି ଭିତର ଯାଏସି। हम लोग केलो डैम जा रहे हैं पिकनिक। पिकनिक जा रहे हैं हम लोग। आज आंवला नवमी है। हाँ, तो बोलो ना। आप लोग भी आओ, जाएंगे साथ में। साथ में। ଦେଖୁନ୍, ଇନେ ପୋଷ୍ଟରରେ ବି ଲେଖା ହେଇଛେ ଜାମଗାଁव, ବନୋରା, ଲୁଇଙ୍ଗ ଯାଏସି ଇଆଡ଼େ କହିକରି ସିଧା ରାସ୍ତାରେ। ଆଉ ଇଆଡ଼େ ମୁଡ଼ଲେ ଇକତାଲ, କନକତୁରା ଯାଏସି କହିକରି ଲେଖା ହେଇଛେ। ତ ଉଷା ଘରେ ଆସି ହେଇଥିଲେ, ଏବେ ଆମେ ଚାଲଲୁ ଇଟା। ତ ଦେଖୁନ୍, ଇଟା ପୁଲ୍ ଉପରେ ଇଟା ଯାଉଛୁଁ କହୁନ୍, ତଲେ ଅଛି ନଦୀ, କେଲୋ ନଦୀ। ଆପଣମାନଙ୍କୁ ଦେଖାମି ନଦୀ, ମାନେ ଇ ପୁଲ୍ଟା ବି ଦିଖବା କହ ତ ତଲକୁ ଟିକେ ଗଲେ ରାସ୍ତାରେ ଯେତେବେଲେ ଯିମା। ତ ଇଟା ଉପରୁ ଯାଉଛୁଁ ଆମେ, ଉପର ବାଟୁ ହେଇକରି ଯାଉଛୁଁ। ଆଉ ଗୁଟେ ବି ରାସ୍ତା ଅଛି, ସେ ବାଟେ ଯାଇଥିଲେ ବି ହେଇଥିତା। ତ ଆଉ ଉପର ବାଟେ ଆସି ଆସ୍ଲୁ ଆମେ। ଆଉ ସର୍ଟକଟ୍ ରାସ୍ତାରେ ଯିମୁ ବୋଲି ଭାବୁଛୁଁ। ସିଟି ଭିତରୁ ଯାଇଥିଲେ ଆପଣମାନଙ୍କୁ ପୁରା ଦେଖେଇଥିତି ରାୟଗଡ଼ ସହରଟା। ଲେକିନ୍ ସର୍ଟକଟ୍ ରାସ୍ତାରେ ଯିମୁ ବେଲେ ସିଆଡ଼େ ବେଶୀ କିଛି ନାଇଁ ପଡ଼େ। ରାଜାପରା କେନ୍କାଟା ମାନେ ପଡ଼ବା, ଆପଣମାନଙ୍କୁ ଦେଖାମି ଇହାଦେ। ତ ଦେଖୁନ୍, ଏଟା ସିଧା ଯାଇଥିଲେ ସିଟି ପୁରା ପଡ଼ିଥିତା, ଆପଣମାନଙ୍କୁ ଦେଖେଇଥିତି। ତ ଏଟା ଦେଖୁନ୍, ତଲ୍ ବାଟୁ କରି ଆସି ଆସ୍ଲୁ। ଆଉ ଯେନ୍ ଦିଶୁଛେ ରୋଡ୍, ହେଟା ଏ ଉପରୁ କରି ଆସ୍ଲୁ ଆମେ। କେଲୋ ନଦୀ କହେସନ୍ ଏଟାକେ। ଟିକେ ପାଏନ୍ ବର୍ଷି ନେଲା କି ପୁରା ରୋଡ୍ ବୁଡ଼ି ଯାଉଛେ ଇ ନଦୀ ଥି। ଆଉ କେଲୋ ଡ୍ୟାମ୍ ହେଟା ପରେ ଯାଉଛୁଁ, ଯେନ୍ ଜାଗାନୁ ପୁରା ପାନି ବନ୍ଧା ହେଇଛେ, ପୁରା ପାନି ମାନେ ଫିକୁଥିସି। ଇଟା ଦେଖୁନ୍, କେଁ ପରା ଇଟା ଯେ ମୁଇଁ ନାଇଁ ଜାନେ। କେତେଟା ପରା ଅଛେ, କାଣା କି ଜାନବ, କେନ୍ଟା କି ସୁର୍ ରଖବ। ଏ ଦେଖୁନ୍ କେଲୋ ନଦୀ, କେଲୋ ତରା ତରା ଇଟା ଯାଉଛୁଁ। ଏଟା ଦେଖୁନ୍, କେଲୋ ମହାଆରତୀ ହେସି, ଯେନ୍ତା ଗଙ୍ଗାନୁ ଗଙ୍ଗା ମହାଆରତୀ ହେସି, ରାୟଗଡ଼ନୁ ଇଟା କେଲୋ ମହାଆରତୀ ହେସି। ଇଟା ଦେଖୁନ୍, ଇଟା ସେ ରାଜାର ଘର୍ ଏ, ରାଜା ମହଲ। ଆଉ ଇନ ରାଜା ରାନୀ ଆଗରୁ ରହୁଥିଲେ, ଇଟା ବି ଇତିହାସ ଅଛେ। କେନ୍ତା କାଣା ହେଟା ତ ମୁଇଁ ହେତ୍କି ନାଇଁ ଜାନବାର୍। କେବେ ପଚରେଇ କରି ଆପଣମାନଙ୍କୁ ପୁରା ରାଜା ମହଲ ଦେଖାମି ଆଉ ବତାମି। ଆଉ ଇଟା ଦେଖୁନ୍, ଇଟା ପୁରା ରାୟଗଡ଼ ସବୁଆଡ଼େ ପାନି ଯାଉଛେ, ଇଟା ପାନି ଟଙ୍କି ଏ, ନଦୀ ନୁ କରି ଫିଲ୍ଟର ହଉଛି। ଆଉ ଇଟା ଗୁଟେ ଗାର୍ଡେନ ଏ, ବହୁତ ଲମ୍ବା ଥିଲା ସେଟା। ଗାଡ଼ିରେ ଯାଉଥିଲୁ ବେଲେ ଏକ ତ ସ୍ପିଡ୍ ଦିଶୁଥିଲା, ଆଉ କେତେକେ ସେଟାକେ ବଢ଼ାବ, ହେଥିର୍ଲାଗି ଧୀରେ କରିଛେଁ, ଏଟା ହେତ୍କି ଦିଶୁଛେ। ଆଉ ଦେଖୁନ୍, ଆଉ ଗୁଟେ ପୁଲ୍ ଇଟା ଆସ୍ଲା। ଇ ପୁଲ୍ ବାଟକେ ସିଧା ସିଆଡ଼କେ ଗଲେ କିନି ବେଲାଦୁଲା ପଡ଼୍ସି। ତ ଆମେ ତ ଇଆଡ଼େ କେରି କରି ଯାଉଛୁଁ ସିଧା ରାସ୍ତାରେ, ମାନେ ଭୁବନେଶ୍ୱର ଆଡ଼କେ ସିଆଡ଼େ ଗଲେ ବେଲାଦୁଲା ପଡ଼ବା। ଆଉ ଇଟା ଗୁଟେ କେଁ ପରା କହେସନ୍ ଯେ ବୁଆ, ହେଟା ହେଲେ ମୁଇଁ ନାଇଁ ଜାନବାର୍। ଦେଖିଛେଁ, ଲେକିନ୍ କେଁ ପରା ତ ଜାନୁଛେଁ, ଲେକିନ୍ ସୁର୍ ନାଇଁ କରବାର୍। ମୁଇଁ ପଚରେଇଥିଲି ବି। କେତେ ସୁନ୍ଦର ବିଲ୍ଡିଂଟେ ଅଛେ ଦେଖୁନ୍ ତ। ଆଉ ଇଆଡ଼େ ସେ ସ୍କୁଲ ଅଛେ, ସେଣ୍ଟ୍ରାଲ ସ୍କୁଲ ଅଛେ ଇଆଡ଼କେ। ଭିତରକୁ ତ ଟିକେ ଅଛେ ତ ଆପଣମାନଙ୍କୁ ନାଇଁ ଦେଖେଇନ। ଚାନ୍ଦବାରି କହେସନ୍, ଚାନ୍ଦବାରି ମହଲ୍ଲା କହେସନ୍, କାଏଁ କାଟା କାଏଁ କାଟା କହେସନ୍ ଗୋ ମା, କେତେଟି ପରା ମାନଙ୍କର୍ ନାଁ ମୁଇଁ କାଣା ସୁର୍ ରଖମି। ଆଉ ଏଇଟା ଦେଖୁନ୍, ତମନାର ରାସ୍ତାରେ ଏଇଟା ଆମେ ଯାଉଛୁଁ, ଇଆଡ଼େ ସର୍ଟକଟ୍ ରାସ୍ତା। ତମନାର ପଡ଼୍ସି ଇଆଡ଼କେ, ଉର୍ଦ୍ଦୁନା ପଡ଼ବା, ତମନାର ତ ନାଇଁ ପଡ଼େ କହ, ତମନାର ରାସ୍ତା ଏ, ଆଗକେ ଗଲେ ପଡ଼ବା। ତ କେଲୋ ଡ୍ୟାମ୍ଟା ତ ମଝାନୁ ହେଲେ କଟିଯିବା, ଇଆଡ଼କେ ଆମେ ପଲେଇ ଯିମୁ ତ କେନେ ପଡ଼ବା। ତ ଆପଣମାନଙ୍କୁ ରାସ୍ତାର ଭିଉ ଟିକେ ଦେଖେଇ ଦଉଛେଁ। ଆଇଲା ବେଲକେ ତ ରାତ୍ ହେଇଯାଇଥିବା। ତ ଦେଖୁନ୍, ଇ ତମନାର ରାସ୍ତାରେ ନା, ଇ ପୁରା ଖାଲି ଟ୍ରକ୍, ଡମ୍ଫର ଇଟା ମାନେ ହିଁ ଚଲସି। ଖତରନାକ ରାସ୍ତା ଇଟା ପୁରା। ଇଟା ମାନେ ଚଲି ଚଲି କରି ଦେଖୁନ୍ ରାସ୍ତାର କେନ୍ତା ଅବସ୍ଥା ହେଇଯାଇଛି। ତମନା ରାସ୍ତାରେ ଇଟା ସବୁବେଲେ ବହୁତ ଖତରନାକ ଏ। ଖାଲି ଗାଡ଼ି ମାନେ ଥିସି, ସିଆଡ଼କେ ଗଲେ କିନି ବହୁତ ଡର ଲାଗ୍ସି। ଦେଖୁନ୍, ଏଇଟା ଟିକେ ଖାଲି ପଡ଼ିଥିଲା ଇଆଡ଼େ ରାସ୍ତାଟା। ଏଇଟା ଦେଖୁନ୍, କେନ୍ତା ପାଇପ୍ ଲାଗିଛେ, ପାନି ଯେନ୍ ଯାଇଛେ ଯେ ଇଆଡ଼ୁ ସିଆଡ଼ୁ କେଲୋ ଡ୍ୟାମ୍ ନୁ। ପୁରା ଇ କେଲୋ ଡ୍ୟାମ୍ ନୁ ନି ସବୁଆଡ଼େ ପାନି ସପ୍ଲାଇ ହେଇଛେ ରାୟଗଡ଼ ସହର ଯାକି। ପୁରା ଉଷୋ ଲେଖା ଲାଗ୍ସି ସେ ପାଏନ୍ଟା ବୁଆ, କାଁ କରବ, ନା ପିଇଲେ ନା ବାଞ୍ଚ। ଯାହାର ନ ବୋର୍ ଅଛେ ତ ବଢ଼ିଆ ଏ, ନା ଥିଲେ ପାଏନ୍କେ ପିଅ। ତ ଦେଖୁନ୍, ଏଟା ମୁଡ଼ିକରି ପଲେଇ ଆସ୍ଲୁନ କେଲୋ ଡ୍ୟାମ୍ ଗାର୍ଡେନ୍ ନିକେ। ଏଇଟା ପାର୍କିଂ ଏ, ଇନ ଗାଡ଼ି ଉଡ଼ି ମାନେ ରଖମା, ତାରପରେ ଯିମା। କେଲୋ ଡ୍ୟାମ୍ ପହଞ୍ଚି ଆସ୍ଲୁ, ଆପଣମାନଙ୍କୁ ଦେଖାମୁ ଇହାଦେ। ଇଟା ଗାର୍ଡେନ୍ ଏ, ଗାର୍ଡେନ୍ ଏ ଇଆଡ଼େ ଅଛି। ଇଟା ଗାଡ଼ି ପାର୍କିଂ। ତ ଯିମା ଇଆଡ଼େ, ଦେଖମା କେନ୍ତା ଅଛେ ଯେ। ମୁଇଁ ତ କେଭେ ନାଇଁ ଦେଖିଥାଇ, ଇଟା ପହଲା ଆଇଛେଁ, ପହଲା ଆସିଛେଁ, ଆଉ ଦେଖମା କେନ୍ତା ଅଛେ ଯେ। ଆମେ ଇଟା ଯାଉଛୁଁ ଭିତରକେ, ଆଉ ଗାର୍ଡେନର ଭିତରକେ ଯାଉଛୁଁ। ଶୁନିଥିଲୁ ଗାର୍ଡେନ ବହୁତ ହି ସୁନ୍ଦର ଅଛେ, ମସ୍ତ ଭିଉ ଅଛେ କହିକରି, ଆଉ ବହୁତ ହି ବଢ଼ିଆ ଲାଗୁଛେ ବି। ଦେଖିପାରୁଥିବେ ଭିତରକେ ଢୁକୁନ୍ ସାର୍ କେତେ ସୁନ୍ଦର ସିନ୍ ଅଛେ। ତ ଇନ ଇଟା ଛେକା ଛୁକି ଚାଲିଛେ, ମାନେ କି ଟିକଟ୍ ଦେଖାବାରଟା। ଆଉ ଜଣେକେ 10 ଟଙ୍କା ଲେଖା ନେସନ୍ ଇଟା ଗାର୍ଡେନ୍ ନିକେ ଯିବ ବେଲେ। ପୁରା ଗାଡ଼ି ରଖଲୁ, ସବୁ ମିଶିକରି 70 ଟଙ୍କା ଦେଇଛୁ। ଆଉ ଏଇଟା ଯାଉଛୁ ଆମେ। ଦେଖ ଜି। अच्छा, इधर वही गार्डन है ना? जी हाँ, हाँ, हेलो। कहाँ गए जी हम लोग, बता दो। गार्डन। केलो गार्डन। केलो dam. Garden dam. Garden dam. ये वही गार्डन है जहाँ पे प्री वेडिंग वीडियोस बनते हैं। हाँ। अभी भी बनाथे ना, वही अंत देख के याद आ गई। हाँ, बनाथे। हाँ। मोर बुआ के बेटा मन के शादी होइस तो इहें बने रहिस ओमन के वीडियो। हाँ, हाँ, हाँ। प्री वेडिंग मस्त वाला। है जी, बहुत सुंदर अच्छे। कहाँ है रे, कहाँ है बोलत रहिन तो। अरे रायगढ़ में तो है। नहीं देखे हाँ तो, नहीं देखे। पूरा शादी ला 2 साल से ज्यादा हो गई शायद। ବହୁତ ସୁନ୍ଦର ଅଛେ ଗାର୍ଡେନ। ଏଇଟା ଦେଖ। ତ ଦେଖୁନ୍, ସିଆଡ଼େ ଏଟା ଦେଖଉଥିଲି ମୁଇଁ, ହେଟା ଫଟୋ ସୁଟ୍ ହଉଛେ। ତ ପାସ୍କେ ତ ଯାଇକରି ଆଉ ନାଇଁ ଦେଖେଇନ। ଇଆଡ଼େ ଏଟା ଆମେ କେନ୍ ବସମୁ ବୋଲି ଜାଗା ଖୋଜୁଛୁଁ। ବହୁତ ବହୁତ ସୁନ୍ଦର ଅଛି ଜାଗାଟା, ଭଲ୍ ଲାଗଲା। ପହେଲା ମୁଇଁ ଯାଇଥିଲି, ମନ କରୁଛେ କି ଥର୍ ଥର୍ ଯିବାର୍ ଲାଗି ସେ ନିକେ ପିକନିକ୍ କରବାର୍ ଲାଗି ମସ୍ତ ଜାଗା ଅଛି ଏଇଟା ପୁରା। ଆଉ କାଁ କରମୁ, ଆସିଛୁଁ ଘରୁ ବନେଇ ବୁନା କରି ଆଉ ଖାଇ। ଖାଇ ବସ୍ମୁ ସିଧା। ଭୋକ୍ ଲାଗଲା ନ, ବହୁତେ ଭିଡ଼ ଅଛନ୍ ଆଜ୍ ରବିବାର ଦିନେ। ଆଉ ଦେଖ, ଏଟା ପୁଲାଉ, ପୁଲାଉ ହେ କି ଯେନ୍ଟା କହବ, ବିରିୟାନୀ ବି ହେ। ଆଉ ପକଡ଼ି, ପାଲକ୍ ପକଡ଼ି ବନା ହେଇଛେ, ରୁଟି, ଟମାଟର ଚଟନି, ସେଥି ଫେର୍ ସେ ଧନିଆ ପତର ବାଲା ଚଟନି, ଆଉ କାଣା ଆନିଛୁଁ ଗା? ରୋଟି। ଆଉ ମୂଲା କାଟୁଛନ୍ ହେ, ମୂଲା କାଟୁଛନ୍। ହେଇଗଲା, ଏତ୍କି ଖାଏମୁ, ଆଉ ବେଶୀ କିଛି ନାଇଁ ଆନି। ଆଉ ଯିମା ପିକନିକ୍ ଫୁଲ୍ ପାର୍ଟି। ଯେନ୍କେ ପିକନିକ୍ ଯିମୁ କିନି, ଆପଣମାନଙ୍କୁ ବି ନେମୁ, ସେ ବେଲା କିନି ସେ ଚେନା ବନାମୁ, ସେ ଚେନା ଖାଏମୁ। ନାଇଁ ଜି? ଆସିଗଲେ ଛୁଆମାନେ ବି। ଆଉ ସେ ଦିନ ବନେଇ କରି ସେ ଦିନ ଖାଇଲେ ପିକନିକ୍‌ର ମଜା ଆଉ ଟିକେ ବଢ଼ିଆ ଲାଗ୍ସି। ତ ହେନ୍ତା କର୍ମା। ଆଜିର ଅଚାନକ ସେ ପ୍ଲାନ୍ ବନଲା, ଯିମା ଆଉ ଖାଏମା ଆଉ ଆସ୍ମା କହିକିରି। ତ ସେଥିର୍ ଲାଗି ବନେଇ କରି ଆନିଛୁ। ଏବେଟା ପାଲ୍ଟି ମାର୍, ପାଲ୍ଟି ମାର୍। ତ ଇଟା ଦେଖୁନ୍, ଆମେ ସମସ୍ତେ ଖାଇ ବସିଛୁଁ। ବନେଇକରି ତ ନେଇଥିଲୁ, କାଁ କରମୁ, ଗଲୁ ଖାଇଲୁ ସିଧା। ଆଉ ଇଟା ଚତୁର୍ଦ୍ଦଶୀ ଦିନେ ଆମେ ଯାଇଥିଲୁ, ରବିବାର ଦିନେ, ଆଉ ସମସ୍ତେ ଇନ ପୁରା ଚତୁର୍ଦ୍ଦଶୀ ଦିନେ କିନି ପିକନିକ୍ ଯାଏସନ୍ ସବୁଆଡ଼େ। ଆମର୍ ଗାଁ ଆଡ଼େ ଯେନ୍ତା ଆମେ ଅଏଲା ପୂଜା କରସୁଁ, ଅଏଲା ତଲ୍, କେଦାର ବ୍ରତ କରସୁଁ, ଆଉ ସେଟା ପୂଜା କରିକରି ଗାଁ ଭର୍ ଯେନ୍ତା ବସିକରି ଖାଏସୁଁ। ଇନ ହେନ୍ତା ନାଇଁ, ଇନ ଏନ୍ତା ଘର୍ ଘର୍ ପରା ମାନେ ଥୋଡ଼ି ଏନ୍ତା ବସିକରି ଖାଏବେ କେଁ ସହର ନଗରେ। ତ ସେଥିର୍ଲାଗି ସମସ୍ତେ ମିଶିକରି କିନି ଇନ ପିକନିକ୍ ଯାଏସନ୍। କାର୍ତ୍ତିକ ପୁନି ହେଲା, ଅଏଲା ତଲ୍ ଦିନେ ହେଲା, ଚତୁର୍ଦ୍ଦଶୀ ଦିନେ ଏନ୍ତା ପିକନିକ୍ ଯାଏସନ୍। ତ ଆମେ ବି ଅଏଲା ତଲ୍ କରସୁଁ, ଅଏଲା ପୂଜା କରସୁଁ ଆମେ ବି। ଅଏଲା ପେଡ଼୍ ନିକେ, ମାନେ ଅଏଲା ପେଡ଼୍ ନିକେ ଯାଇକରି କିନି ଚୁଡ଼ି, ସିନ୍ଦୁର, ଚୁନରି ଯେନ୍ଟା ସେ ମାତାକେ ଲଗାବାରେ ସେନ ଯାଇକରି ଲଗେଇକରି ପୂଜା ଉଜା ବି କରସୁଁ ଆମେ। ଆଉ ଇଟା ଖାନା ପିନା ବନାଲୁ, ଆଉ ଇଟା ସିଧା ଧରିକରି ଆଇଛୁଁ ଆଉ ଖାଉଛୁଁ। ଖେଇ ଖୁଆ କରି ସବୁଆଡ଼େ ବୁଲମୁ ଆଉ ଫେର୍ ଯିମୁ। ତ ଯେନ୍ତା କି ପିକନିକ୍ ଗଲେ ପୁରା ବହୁତ ଜଣ ଥିସନ୍, ଆଉ ସାଙ୍ଗେ କିନି ଏନ୍ତା ବନେଇ କରି ଖାଇଲେ ବହୁତ ହି ଟେଷ୍ଟି ଲାଗ୍ସି, ମସ୍ତ ଲାଗ୍ସି। ଚୁଲ୍ହିରେ ମସ୍ତ ବନ, କାଠ୍ ଝାଟି ମାନେ ଲଗେଇ ଦିଅ, ଆଉ ବଢ଼ିଆ ପାଗ୍ ରାଗ୍ ବନ, ଖାଇକରି ଆସ ପିକନିକ୍‌ରେ, ମଜା ଆଏସି। ତ ଇଟା ଅଚାନକ୍ ଆମର୍ ପ୍ଲାନ୍ ବନଲା, ଛୁଟି ଦିନ ଅଛେ, ରବିବାର ବି ଏ, ଆଉ ଚତୁର୍ଦ୍ଦଶୀ ବି ଏ, ସମସ୍ତେ ଯାଉଛନ୍ ସବୁଆଡ଼େ। ତ ଏଇଟା ଯାଉଁ ବଏଲୁ, ଏଟା ଘରେ ଖାନା ପିନା ଏଟା ବନାଲୁ, ଆଉ ସିଧା ଭାଗିଛୁଁ ଇଟା ଇନକେ। हमारा चाय भी लेके आना रे। चाय। है ना? चाय, चाय, चाय। मुँह ला दिखा। दिखा रे मुँह ला रे। ଦେଖ, ଭଜିଆ, ଚଟନି। ଆଉ ଚଟନି, ଏଟା ଗ୍ରୀନ୍ ଚଟନି। अरे भैया, सलाद काटी होती दो तो जी। ତ ଇଟା ଖାଇ ଦଉଛୁଁ, ତାରପରେ ଆପଣମାନଙ୍କୁ ସବୁଆଡ଼େ ବୁଲାମୁ, କେନ୍ତା ଅଛି ଗାର୍ଡେନ୍ ସବୁଆଡ଼େ ବୁଲି ବୁଲି ଦେଖମା। ଆଉ ଗୁହୁଡ଼ା ଗୁହୁଡ଼ା ବସିକରି ଥିଲେ ଆହୁରି ମଜା ଆଏସି। କାଁ କରବ, ଅଚାନକ୍ ତ ହେନ୍ତା କାହାରି ସଜନା ବନେ ନା ଯିବାର୍ ଲାଗି। अरे, वो बिस्तर रखे ठीक है, लेकिन बोला हाँ, बस। जो मारता है, वैसे ही उल्टी होता है इनको। बस के अंदर नहीं। ଆମେ ନା ଖାଇ ପକାଲୁ, ଖାଇ ପକାଲୁ ନା ସଭେ। ଆଉ କାଁ କରମୁ, ବୁଲମୁ ଇହାଦେ। ଖାଇ ପକାଲୁ, ବୁଲମୁ। ଏମାନେ ଦେଖ ଶୁଇଛନ୍ ଇନ। ଛୁଆମାନେ ଝୁଲା ଝୁଲି ଯାଇଛନ୍। ହଇ ଜି। ଷ୍ଟାଣ୍ଡକେ ଲେ ଛୋଟ କରିଦେଇଥ, ଆମେ ଆଉଛୁଁ ବୁଲି ବୁଲା। ଏ ପେଡ଼ ହର ମସ୍ତ ହେ ନା? ମସ୍ତ ଦିଖତେ ନା? ନାଇଁ ଖିଚାଉ ଫଟୋ କା। ସାଙ୍ଗମାନେ, ଆମେ ବୁଲୁଛୁଁ ଦେଖ। ଆଉ କାଁ କରବ? ଚଲ। ଏ ବେଟା। ଆମେ ବୁଲୁଛୁଁ। ହଁ ଜି। ଦେଖ, ଫଟୋ ଖିଚବାର୍ ଲାଗି ତୟାରୀ। ମୁଇଁ ଫଟୋ ଗୁଟେ ଘିଚି ନେସି, ଫିର୍ ଭିଡିଓ ବନାମି। ଇଟା ଦେଖ, ପାହାଡ଼ ବାଗିର ଅଛେ ଇନ ମସ୍ତ ପୁରା। ଲେକିନ୍ ଯେନ୍ ପାନି ମାନେ କଲରିଂ ବାଲା ଚଲସି କିନି, ଇହାଦେ ତ ବନ୍ଦ ଅଛେ। वाटरफॉल के ऊपर न चढ़ें, डेंजर, डेंजर ଲିଖାଇଛେ। ୱାଓ, କେତେ ସୁନ୍ଦର ପତି ଦେଖ, ଫୁଟୁ ହେବାର୍ ଲାଗି ରେଡି। ତ ଦେଖ ସାଙ୍ଗମାନେ, କିନ୍ଦ୍ରି କିନ୍ଦ୍ରି ଇଟା ବୁଲୁଛୁଁ, ଆପଣମାନଙ୍କୁ ବି ସାଙ୍ଗେ ବୁଲଉଛୁଁ। ବହୁତ ହି ସୁନ୍ଦର ତ ଜାଗା ଅଛି। ପୁରା ଇଟା ବଉଁଶ ପେଡ଼ ମାନେ ବି ଅଛି ଦେଖୁନ୍, ସେଟା ଲାଗବାର୍ ନି, ମସ୍ତ ପୁରା ଡିଜାଇନ ହେଇକରି ଅଛି ସବୁଆଡ଼େ। ଆଉ ଇଟା ଦେଖୁନ୍, ଏନ୍ତା ଲାଗୁଥିଲା ଯେନ୍ତା ଆମର୍ ଓଡ଼ିଆ ଫିଲ୍ମରେ ଯେନ୍ ରାମୋଜୀ ଫିଲ୍ମ ସୁଟିଂରେ ଯେନ୍ ନାଇଁ ଥିସି କେଁ ଜାଗା ମାନେ, ସିନ୍ ମାନେ, ପୁରା ମତେ ସେମ୍ ଏନ୍ତା ହି ଲାଗଲା। ହାଇଦ୍ରାବାଦ ପଲେଇ ଆସିଲିନ ଲେଖେ। ମସ୍ତ ଜାଗା ଅଛି। ଆଉ ସବୁଆଡ଼େ ଏଇଟା ସୁଖା ପଠାର ହେଇଯାଇଛେ। ଆପଣମାନେ ତ ଜାନୁଛନ୍ କରୋନା ବେମାରେ, ତ ସେ କରୋନା ବେମାର ଲାଗି ବୋଲିକରି ସୁଖାର ପଠାର ସବୁଆଡ଼େ। ଯେନ୍କେ ଦେଖବ ସୁଖା ହେ, ପାନି କାହେନିନ ନାଇନ। ନାହେଲେ ଏଇଟା ଯେନ୍ ଜାଗା ଅଛି, ଏଇଟା ପାନି ସବୁଆଡ଼େ ଚଲୁଥିବା ଲେଖେ ଲାଗୁଛେ। ଏନ୍ତି ଡିଜାଇନ ତ ବନିଛେ କହୁନ୍। ଏଇଟା ଗୁଟେ ଦେଖୁନ୍, ଫଟୋ ଘିଚାବାର୍ ଲାଗି ମସ୍ତ ଜାଗାଟେ ଅଛି ଏଇଟା। ଏଟା ସିଢ଼ି ବି ଅଛି ଚଢ଼ବାର୍ ଲାଗି, ଏଟା ଚଢ଼ୁଛନ୍ ଉଷା। ଆଉ ବସଲେ ଏଇଟା ଫଟୋ ଖିଚମି ମୁଇଁ, ତାର୍ ପରେ ଏଇଟା ମୁଇଁ ଯାଉଛେଁ। ପାଲି ପାଲି କରି ଯାଉଛୁଁ, ସେ ଘେ ମୁଇଁ ଘେ, ସେ ଖିଚେଇ ସାରଲେ ମୁଇଁ, ଆଉ ମୁଇଁ ଖିଚେଇ ସାରଲେ ସେ, ଏନ୍ତା କରୁଛୁଁ। ଆଉ ଆମର୍ ଦୁଇ ଜଣଙ୍କର ପତି ମାନେ ତ ଶୁଇଛନ୍। ତ ଏଇଟା ଆମେ ଏକଲା ଏକଲା ବୁଲୁଛୁଁ। ଆମର୍ ଛୁଆମାନେ ଝୁଲା ଝୁଲୁଛନ୍, ଆମର୍ ସାଙ୍ଗେ ନାଇଁ ଆସଲେ। ତ ଆମେ ଦୁଇ ଜଣ ଏଇଟା ଆପଣମାନଙ୍କୁ ଦେଖେଇ ନଉଛୁଁ ସବୁଆଡ଼େ ବୁଲେଇ ବୁଲେଇ। ଏଇଟା ଦେଖୁନ୍, ଏଇଟା ବଉଁଶ ପେଡ଼ ମାନେ ମସ୍ତ ପୁରା ଅଛି। ଦେଖୁନ୍, ଏଇଟା ଆଗକେ ଯାଉଛୁଁ ଆମେ ଝୁଲା ନିକେ, ଛୁଆମାନଙ୍କର ନିକେ ଯାଉଛୁଁ। କେନ୍ତା କରୁଥିବେ, ଏତ୍କି ବେଲୁ ବୁଲଲୁନ କହିକରି ଏଇଟା ଦେଖି ଯାଉଛୁଁ ଛୁଆମାନଙ୍କର ନିକେ। ବହୁତେ ଭିଡ଼ ଥିଲେ ସେଦିନେ, ଟିକେ ନା ଲାଗବାର୍। ଆଉ ବେମାରକେ ଡରବାର୍ ବି ନାଇନ, ବେମାରକେ ଡରି ଡରି କେତେ ଦିନ ଯାଏ ଘରେ ଖୁସରି ହେଇଥିବ। ଡରଲେ ନା ହଏ, ଲଢ଼ଲେ ଯାକ ସବୁ ହେସି। ତ ଦେଖୁନ୍, ଛୁଆମାନେ ଏଇଟା ଝୁଲା ଝୁଲମା ବୋଲିକରି ଚାଲ ଚାଲ କହୁଛନ୍, ହାମକୁ ବି ଝୁଲାବେ। ଯାଉଛନ୍ ଦେଖୁନ୍ ଛୁଆମାନେ ଉଷା। ଆଉ ଇଆଡ଼େ ପୁରା ମୁଡ଼ଲା ମୁଡ଼ଲା ଲେଖେଁ ଅଛି ଫିସଲ୍ ପଟି, ମୁଇଁ ଏନ୍ତାରା ଦେଖି ନା ଥାଇ। ତ ଝୁଲବାର୍ ଲାଗି ସଉକ୍ ବି ଲାଗଲା, ବଢ଼ିଆ ଲାଗଲା। ତ ଆମେ ବି ଝୁଲୁଛୁଁ ଇଟା। ଆଇଛୁଁ ପିକନିକ୍ ବେଲେ ଟିକେ ମଜା ନା କଲେ ଭଲ୍ ନା ଲାଗେ। ଦେଖୁନ୍, ଇଟା ଝୁଲବାର୍ ଲାଗି ରେଡି। ଦେଖୁନ୍, ଇଟା କେନ୍ତା ମୁଡ଼ି କରି ବାହାରି ଯାଉଛେ ଫିସଲ୍ ପଟିଟା। ଏଥର ମୋର୍ ପାଲି ଏ ଇଟା, ମୁଇଁ ଆସ୍ଲି। ଛୁଆମାନେ ତ ଛୁଆମାନେ, ଆମେ ବି ଛୁଆ ବନି ଯାଉଥିଲୁ ସେନ। ବହୁତ ମସ୍ତ ଲାଗୁଥିଲା, ପୁରା ମଜା ଲାଗୁଥିଲା। ଫୁଲ୍ ମସ୍ତି କରିଛୁ ଆମେ। ମୁଇଁ ବି ଯାଉଛେଁ ଇଟା। ଘାଏ ଦୁଇ ଘାଏ ଲେଖା ଝୁଲିଥିଲୁ, କିନ୍ଦ୍ରି ବୁଲିକରି ଫେର୍ ଆସିକରି ଆମେ ଫିସଲିଛୁଁ ସେନ। ଅଧା ବାଟେ ସଟକିମି ବେଲେ ବି ସଟକି ନା ହଉଥାଏ, ସେଟା ଫିସଲି ଯାଉଥିଲା। ତ ଦେଖୁନ୍, ଆସି ଆସଲି ମୁଇଁ ଫିସଲି କରି। ଏ ଜି ଭାଗୋ, ଭାଗୋ, ମୋର୍ ହାତ୍। ଆରେ ଛୁଆମାନେ ସଲୁଛନ୍। ଆର୍ ଫିସଲ ପଟ୍ଟି, ଇଟା କାଁ ସବୁ ଇଆଡ଼େ ମାନେ କହେସନ୍, ଆଉ ମୋର୍ ଭାଷା ହେନ୍ତା ହେଇଯାଏସି। ଇଟା ଛତିଶଗଡ଼ିଆ ଭାଷା ଏ। ଫିସଲ ପଟ୍ଟି, ଆମେ ତ ସଲାନି କହେସୁଁ କହ ଆମର୍ ଆଡ଼କେ ସମ୍ବଲପୁରୀ ଥି। चलो, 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 जल्दी आओ। चलो, अब झूला में जाबो। ଆଉ ଇଟା ଦେଖୁନ୍, ଝୁଲା ମାନେ ଥିଲା, ତ ଛୁଆମାନେ ଝୁଲୁଥିଲେ। ଛୁଆମାନେ ଝୁଲି ସାରଲେ, ତାର୍ ପରେ ଆମେ ଝୁଲନୁ, ବଡ଼ଖା ଛୁଆମାନେ। ଛୋଟ୍ ଛୁଆମାନଙ୍କର୍ ଇଟା ମାନେ ସବୁ ବଢ଼ିଆ ଲାଗ୍ସି ଏନ୍ତା ଝୁଲା ମାନକେ ଝୁଲବାର୍ ଲାଗି। ଲେକିନ୍ କାଁ କରବ, ମୁଇଁ ବେଶୀ ଝୁଲି ନା ପାରେ, ମୋର୍ ମୁଡ଼୍ କିନ୍ଦ୍ରାସି। ନ ସେ କୁର୍ଚି ବାଗିଥି ବସି ସକେ, ନ ଝୁଲାଥି। ଏଇଟା ଦେଖୁନ୍, ମସ୍ତ କାଗଜ ଫୁଲ୍ ମାନେ ସବୁଆଡ଼େ ଥିଲା। वो ऊपर उधर वो है ना। ଘାଏ ଘାଏ ଝୁଲୁଥିଲୁ ଆଉ ଘାଏ ଘାଏ ସେ ସର୍ଲାନି ନିକେ ଯାଉଥିଲୁ ଆମେ। ତ ଏଇଟା ଫେର୍ ପଲେଇ ଆସ୍ଲୁନ ଦେଖୁନ୍। ଆଉ ଇଟା ହଉଛନ୍ ଉଷା ଘରର୍ ଭୈୟା, ଆଦ୍ୟାର୍ ପାପା ଇଟାନ୍। ଝୁଲା ଝୁଲି ଝୁଲେଇ ନଉଛନ୍ ତାହାକୁ। ଆମର୍ ନିନିକେ ଦେଖ, କେତେ ରୁଷୁ ଝୁଲୁଛେ ଯେ ବୁଆ, ଡର୍ ଲାଗ୍ସି ଏନ୍ତା ଝୁଲଲେ। ତ ମୁଇଁ ଟିକେ ବସିଗଲି ଏଟା, ମୁଇଁ ବେଶୀ ଜୋର୍ ସେ ନା ଝୁଲୁଥାଇ, ମତେ ମହା ଡର୍ ଲାଗ୍ସି। ଆଉ ମୋର୍ ମୁଡ଼୍ ବି କିନ୍ଦ୍ରାସି, ମୁଇଁ ଝୁଲି ନା ସକେଁ ବେଶୀ। ଦୁଇ ଚାର୍ ଘା ଝୁଲଲି ଆଉ ପଲେଇ ଆସ୍ଲି ମୁଇଁ। ଆଉ ସେ ନିନି ଗୁଟେ ସେନ ଥିଲା, ଝୁଲିରେ ନିନି ବୋଇଲି ତାହାକେ। ତ ସାଙ୍ଗମାନେ, ବେଲ୍ ବୁଡ଼ି ଆସ୍ଲାନ, ଆଉ ଏଥର ଆମେ ଘରକେ ଯାଉଛୁ। ଆମର୍ ପିକନିକ୍ ହେଇଗଲା ଖତମ୍। ବୁଲି କିନ୍ଦଲି ସାରଲୁ, ବେଲ୍ ବୁଡ଼ଲାନ। ଆଉ ଶାଲ୍ ସୁଇଟର୍ ତ ନେଇକରି ନା ଆସି, ଛୁଆମାନେ ବି ଆଇଛନ୍। ଏଥର ଯାଉଛୁ ଘରକେ। ବେଟା, ଘରକେ ନେଇ ଯିମା ତ କେନ୍ତା କର୍ମା? ଜାଡ଼ ଲାଗବା ଯେ। हाँ, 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 उधर जाएंगे ना जी थोड़ा। चलो, चलो। ତ ଘରକେ ଯାଉଛୁଁ, ସିଆଡ଼େ ଭାବୁଛୁଁ ଡ୍ୟାମ୍ ଆଡ଼େ ହେ ପାଏନ୍ ଦିଶି, ପାଏନ୍ ପୁନା ଆପଣମାନଙ୍କୁ ବି ଟିକେ ଦେଖେଇଦେମି କହିକରି। ଏଟା ତ ଗାର୍ଡେନ୍ ଦେଖିଲେ ଆପଣମାନେ, ଏଟା କେଲୋ ଡ୍ୟାମ୍‌ର ଗାର୍ଡେନ୍ କହେସନ୍ ଏଟାକେ। ତ ଡ୍ୟାମ୍‌କେ ଟିକେ ଦେଖମା। ତ କେଲୋ ଡ୍ୟାମ୍ ଦେଖଲୁ କହେବେ ଆପଣମାନେ, ନାଇଁ ତ କାଣା ଗାର୍ଡେନ୍‌କେ ଦେଖାଲା ଆଉ କେଲୋ ଡ୍ୟାମ୍ ଦେଖାଉଛେ ବୋଲି କହୁଛେ କହେବେ। ଏ କି ନି? ଏ କି ନୁହେଁ କହ? ସେଥିର୍ଲାଗି ଟିକେ ଡ୍ୟାମ୍‌କେ ଦେଖମା, ପାଏନ୍ ହେଲେ ହେଲେ କେଁ ହେଲା। ତ ଦେଖମା ଟିକେ, ଚାଲୁନ୍, କେନ୍ତା ଲାଗ୍ବା ଭିଡିଓ ଯେ କହେବେ ଆପଣମାନେ। ଆଉ ଯାଉଁ। ତ ଦେଖୁନ୍, ବହୁତ ସୁନ୍ଦର ଭିଉ ଅଛେ। ସମସ୍ତେ ଏଇଟାକେ ଆସୁଛନ୍, ମାନେ ବିହା ଯେନେ ହଉଛନ୍ କେ, ବିହା ହେଇକରି ଫଟୋସୁଟ୍ ମାନେ କିନି ଇନକେ କରି ଆସୁଛନ୍। ବହୁତ ହି ବଢ଼ିଆ ସୁନ୍ଦର ଜାଗା ଅଛେ ଏଇଟା ଗାର୍ଡେନ୍, ଯେନ୍ଟାକି କିନି ବିହା ଫଟୋ ବହୁତ ହି ସୁନ୍ଦର ଆସୁଛି। ଯେନ୍ ମାନେ ନୂଆ ନୂଆ ବିହା ହେଇଛନ୍, ଇନକେ ଆସିକରି ଫଟୋ ହେଇପାରବେ, ଫଟୋ ସୁଟ୍ କରିପାରବେ, ମସ୍ତ ସୁଟିଂ କରବାଲା ଜାଗା ଅଛେ ଏଇଟା, ବହୁତ ହି ସୁନ୍ଦର ଅଛେ। ସାଙ୍ଗମାନେ, ଆଜିର୍ ଭିଡିଓଟା ନା ବହୁତ ହି ଲମ୍ବା ଭିଡିଓ ହେଇଗଲାନ। ଆଉ କାଁ କରମି, ଏତ୍କି ସୁନ୍ଦର ଜାଗା ଅଛି ଯେ ଆପଣମାନଙ୍କୁ ମୁଇଁ କାଟି କାଟିକରି ଦେଖେଇ ବି ନା ପାରଲି। ବହୁତଟେ ମୁଇଁ କାଟିଛେଁ ବି ଭିଡିଓକେ, ପୁରା 1.5 ଘଣ୍ଟାର ଭିଡିଓ ବନିଥିଲା, ଆଉ କାଟି କାଟିକରି ଆପଣମାନଙ୍କୁ ମୁଇଁ 26 ମିନିଟର ଭିଡିଓ ବନେଇଛେଁ। ତ ଏଇଟା ଦେଖୁନ୍, ଆମେ ପଲେଇ ଆସିଲୁନ କେଲୋ ଡ୍ୟାମ୍ ନିକେ, ଯେନ୍ଟା ଆପଣମାନଙ୍କୁ ଦେଖାବାର୍ ଚାହୁଁଥିଲି। ତ ଦେଖୁନ୍, ଏଟା କେତେଟା ଅଛି ରାସ୍ତା? ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅ, ସାତ, ଆଠଟା ଅଛି। ତ ଦେଖୁନ୍, ଏଟା ଆଠଟା ଅଛି, ଇ ବାଟେ ପାନି ଆଏସି ହୀରାକୁଦ ଡ୍ୟାମ୍ ବାଗିର୍ ଇଟା କେଲୋ ଡ୍ୟାମ୍। ଇଆଡ଼େ ଦେଖୁନ୍, ତଲ୍ ଆଡ଼କେ ଏଟା ରାସ୍ତା ଗୁଟେ ଅଛେ କେନ୍ ଗାଁ ଯିବାର୍ ଲାଗି। ପାହାଡ଼ ଅଛି, ମସ୍ତ ପାହାଡ଼ ଅଛି, ଆଉ ପାହାଡ଼ ତଲେ ଅଛି ଏଟା କେଲୋ ଡ୍ୟାମ୍। ବହୁତ ହି ସୁନ୍ଦର ଭିଉ ଅଛି, ବ୍ୟୁଟିଫୁଲ୍ ପୁରା। ବଢ଼ିଆ ଲାଗଲା। କେନ୍ତା ଲାଗଲା ସାଙ୍ଗମାନେ ଭିଡିଓ ଯେ କହେବେ। ଆଉ ଆପଣମାନଙ୍କୁ ମୁଇଁ ଆଜିର୍ ବହୁତ ଲମ୍ବା ଭିଡିଓ ଦେଖେଇଦେଲିନ। ଆଉ ଏତ୍କି ସୁନ୍ଦର ଜାଗାରେ ମୁଇଁ କାଟି କାଟି କରି ଆପଣମାନଙ୍କୁ ଦେଖେଇ ବି ନା ପାରଲି। ଯଦି କାଟି କରି ଆପଣମାନଙ୍କୁ ଦେଖେଇଥିତି ଭିଡିଓରେ ନା, ତ ମଜା ହିଁ ନା ଆସିଥିତା। କାଏଁ ବେଲେ ଏତ୍କି ସୁନ୍ଦର ଜାଗା କାଣା ଦେଖିଲି ଲେଖେ ଲାଗିଥିତା ଆପଣମାନଙ୍କୁ। କେନ୍ତା ଲାଗଲା ଯେ କହେବେ, ଆମକୁ ତ ବହୁତ ହି ବଢ଼ିଆ ଲାଗଲା। ଫେରି ଯିମୁ ଆମେ। ତ ଇଟା ପଲେଇ ଆସୁଛୁଁ ଏଥର, ଇଟା ଘରକେ ଆସୁଛୁଁ ଇହାଦେକା। ଆପଣମାନଙ୍କୁ ଟିକେ ବେଲବୁଡ଼ାର ଭିଉ ଟିକେ ଦେଖେଇଦେଲି। ଏଇଟା ଦେଖୁନ୍, ଘରକେ ଆସୁଛୁଁ, ଆଉ ବେଶୀ ନାଇଁ ଦେଖେନ। ଏଇଟା ଆଉଥିଲୁ ରାସ୍ତାରେ ବେଲେ ଏଇଟା ଅନ୍ଧାର ହେଇଥିଲା ନ, ଆପଣମାନଙ୍କୁ ଦେଖେଇଥିଲି ନା ଇନ କେଲୋ ମହାଆରତୀ ହେସି କହିକିରି। ତ ଦେଖୁନ୍, ଚତୁର୍ଦ୍ଦଶୀ ଦିନେ ବି ଦିଆ ହୁଲେ ନେଇଥିଲେ ନ। ଆମେ କାର୍ତ୍ତିକ ପୂର୍ଣ୍ଣମୀ ଦିନେ ହୁଲାସୁଁ, ଇନ ଚତୁର୍ଦ୍ଦଶୀ ଦିନୁ ବି ବେଲବୁଡ଼ଲେ ହୁଲେ ନେଇଥିଲେ ନ ଦିଆ। ତ ଦେଖଲି ତ ଆପଣମାନଙ୍କୁ ଦେଖେଇ ନେସି ବୋଲି ଭାବଲି। ତ ସାଙ୍ଗମାନେ, କେନ୍ତା ଲାଗଲା ଭିଡ଼ିଓ ଯେ କହେବେ। ଫିର୍ ଭେଟମା ଆମେ ନେକ୍ସଟ ଭିଡ଼ିଓରେ, ଫିର୍ କିଛି ନୂଆ ଭିଡ଼ିଓ, କିଛି ନୂଆ ରେସିପି, କିଛି ନୂଆ କଥା ନେଇକରି ଆପଣମାନଙ୍କ ଲାଗି ଆସମି। ମୂଲରୁ ଶେଷ ଭିଡ଼ିଓକେ ଦେଖବାର୍ ଲାଗି ଆପଣ ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ।